Hello guys, good morning. So welcome to my new vlog. I hope ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ସକାଲୁ ସକାଲୁ ଇଟା ଉଠିକରି ଭ୍ଲଗ୍ ବନଉଛେଁ। ଆଉ ଆଜି ତ କାଣା ଯେ ଜାନି ପାରୁଥିବେ, ଆଜି ହଉଛେ ସେପ୍ଟେମ୍ବର, ଆଜି କେତେ ତାରିଖ? ଆଜି ହଉଛେ ସେପ୍ଟେମ୍ବର 7 ତାରିଖ। ତ ଆଜି ପୁରା ବହୁତ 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 ପୁରା ସ୍ପେସିଆଲ୍ ଦିନ। ଦେଖୁଛ, ଶୁଇକରି ମୁଇଁ ଉଠି ସାରିନି ନା, ଉଠିକରି ଶୁଇ ସାରିନି ନା, ଦେଖିପାରୁଥିବେ। शाबाश बेटा, बहुत बढ़िया। ଦେଖିପାରୁଥିବେ। ତ ଆଜି ଅଛେ ଗଣେଶ ପୂଜା। ସମସ୍ତଙ୍କେ ହ୍ୟାପି ଗଣେଶ କାଁଟା। ସୋ, ଶୁଇକରି ଉଠନି ନା। तेरा बाप यहाँ छोड़कर गया था कि तेरी माँ? ଦେଖିପାରୁଥିବେ, ଆଜି ଆମର CTTC କଲେଜରେ ଅଛେ ଗଣେଶ ପୂଜା। ତ ଚାଲ ଯିବା, ଡେକୋରେସନ୍ ଫେକୋରେସନ୍ ସବୁ କାଲି ସରି ଯାଇଥିଲା ନା। ତ ଆଜି ଅଛେ ଗଣେଶ ପୂଜା। ଗଣେଶ ପୂଜା ସାରିକରି ମୁଇଁ ଘର୍ ଯିବାର ଅଛେ। ତ ସବୁ ପୁରା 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 ଏକ ନମ୍ବର, ପୁରା very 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 interesting vlog ହେବା। ତ ପୁରା ଲାଗି ରହିଥନ୍ ଭ୍ଲଗ୍ରେ, ଏକ ନମ୍ବର ଭ୍ଲଗ୍ ହେବା, ପୁରା ଆଁଖ୍ ମୁଜିକରି ବାସି ପୁରା ଘିଚି ମାରବେ। ଯଦି ବାସି ଖୁଚର ମାରେ ତ ପେଟ୍କେ ପୁରା ପଲେଇ ଯିବା, ଡାଇରେକ୍ଟ ପଲେଇ ଯିବା, ମୁହଁକେ ନାଇଁ ନା। ତ ଚାଲ, ମୁଇଁ ରେଡ଼ି ରୁଡ଼ା ହେସି, ଏଇଟା ପୁରା ଫାଇନାଲ୍ ହୋ ଉଠ୍ସି। ସୋ ଚାଲ, ମୁଇଁ ଦେଖାମି ଆଗକେ ଆଗକେ କାଣା ହଉଛେ, ଅପଡେଟ୍ ଦେମି। ପୁରା ଭିଡ଼ିଓରେ ପୁରା ଲାଗି ରହିଥ। ଆଜି ପୁରା ଭେରି ଭେରି ଇଣ୍ଟରେଷ୍ଟିଂ ଭ୍ଲଗ୍ଟେ ହେବା, ପୁରା ଏକ ନମ୍ବର ଇଣ୍ଟରେଷ୍ଟିଂ ଭ୍ଲଗ୍ଟେ ହେବା। ପୁରା ଦେଖୁଥନ ତ ପୁରା ମଜା ଲାଗ୍ବା। ତ ଚାଲ ଯିମା, ରେଡ଼ି ହଉଛେଁ, ଆଉ ତାପରେ ଦେଖାମି, ଆମର୍ CTTC କଲେଜକେ ଯିମା। ତାପରେ ଘର୍, କଲେଜରୁ ଗଣେଶ ପୂଜା କେନ୍ତା ହେଲା, କାଣା ହେଲା, ତାପରେ ଯିମା ଘର୍। ଘର୍ ଯିମି ମୁଇଁ, ତମେ ନାଇଁ ଯାଅ, ମୁଇଁ ଘର୍ ଯିମି। ତାପରେ ଘର୍ ଯିବାରଟା ବି ସବୁ କିଛି ବାଟେ ଘାଟେ ସବୁ ସେ ଦେଖାମି। ତ ଚାଲ, ଭିଡ଼ିଓରେ ଲାଗି ରହିଥ। ତ ଚାଲ, ମୁଇଁ ଯାଉଛେଁ ରେଡ଼ି ରୁଡ଼ା ହେଇକରି ବାହାରମି ଆଉ ଚାଲ। ତ ଚାଲ, ଇଟା ମୁଇଁ ରେଡ଼ି ହେଇଗନି। ତ ଚାଲ ଯିମା ଡାଇରେକ୍ଟ ରାସ୍ତାକେ। ଦେଖିପାରୁଥିବେ, ଇଟା ଆମେ ରାସ୍ତାକେ ପଲେଇ ଆସିଛୁଁ। ତ ଚାଲ ଯିମା ଏବେ CTTC Ganesh ପୂଜା କରି। ସୋ ଦେଖିପାରୁଥିବେ, ଇଟା ଅଲରେଡ଼ି ପୂଜା ଷ୍ଟାର୍ଟ ହେଇଗଲାନେ, ଆଉ ଆମେ ବର୍ଷାରେ ଭିଜି ଭିଜି ପଲେଇ ଆସିନୁ। ତ ବାଟେ ଭିଡ଼ିଓ ନାଇଁ କରିନେ। ତ ଚାଲ ଦେଖୁଁ ଆଗକେ କାଣା କାଣା ହଉଛେ। ज्वाला सी जलती है आंखों में जिसके भी दिल में तेरा नाम है। परवाह ही क्या उसका आरंभ कैसा है और कैसा परिणाम है। धरती अंबर सितारे है, उसकी नजरें उतारे, डर भी उससे डरा रहे, जिसकी रखवाली यारे। हे प्रभु! हे प्रभु! हे हरि राम कृष्ण जगन्नाथ प्रेमानंद, ये क्या हुआ? गलाव में पानी आ गया। ତ ଗାଇସ୍, ଭିଡ଼ିଓଟା ଥିଲା ଏତ୍କି। ତ ଭିଡ଼ିଓଟା ଇନେ ଏଣ୍ଡ କରୁଛେଁ। ବହୁତ ବର୍ଷା ବି ହେଲା ଆଉ ଗଣେଶ ପୂଜା ଠିକ୍ ଠାକ୍ ସେ ନେଇ ହେଇ ପାରଲା, କାଏଁଯେ ବେଲେ ବର୍ଷା ବହୁତ ହଉଥିଲା, ତ ମୁଇଁ ଭିଡ଼ିଓ ବି ଭଲସେ କରି ନି ପାରନି। ସୋ ମାଫ କରବ, ଆଉ ଭିଡ଼ିଓଟା ଇନେ ଏଣ୍ଡ କରୁଛେଁ ଗାଁକେ ଆସିକରି, ଦେଖି ପାରୁଥିବେ। ବେଲେ ମୋର୍ ବସ୍ ଲେଟ୍ ହେଇଯାଇଥିଲା ନା, ତ ସେଥିର୍ ଲାଗି ମୁଇଁ ଗାଁକେ ଆସିକରି ଭିଡ଼ିଓ ଏଣ୍ଡ କରୁଛେଁ। ସୋ ସରି। ଭିଡ଼ିଓଟା କେନ୍ତା ଲାଗଲା? ଆଶା କରୁଛେଁ ଭଲ୍ ଲାଗିଥିବା ଭିଡ଼ିଓ। ଡେକୋରେସନ୍ କେନ୍ତା ହେଲା, କେନ୍ତା ହେଇଛେ, ଆଉ ଗଣେଶ ପୂଜା କେନ୍ତା ହେଲା? ସୋ ପ୍ଲିଜ୍ କମେଣ୍ଟ କରବେ କେନ୍ତା ହେଲା କାଣା। ଆଉ ଭିଡ଼ିଓଟା ଇନେ ଏଣ୍ଡ କରୁଛେଁ। ତ ଚାଲ, ନେକ୍ସଟ ଭିଡ଼ିଓରେ ମିଲମା। ଆଉ ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍କେ କରିଦେବ ସବସ୍କ୍ରାଇବ୍, ଆଉ ଏନ୍ତା ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ବନେ ରହିଥିବ ମୋର୍ ଚ୍ୟାନେଲ୍ରେ। ସୋ ଚାଲ, ନେକ୍ସଟ ଭିଡ଼ିଓରେ ମିଲମା। ଆଉ ଦେଖ, ଏବେ ବି ବର୍ଷା ହଉଛେ, ଦେଖିପାରୁଥିବେ ମାହୋଲଟା। ତ ଚାଲ, ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରବ। ଆଶା କରୁଛେଁ ଆପଣମାନେ ଭଲସେ ଥିବେ। ତ ଚାଲ, ନେକ୍ସଟ ଭିଡ଼ିଓରେ ମିଲମା। ବାଏ ବାଏ, ଟାଟା, तब तक के लिए। ସୋ ଚାଲ, ରହିଲି।